ମୋର ମାମୁଁ ଘର ସମ୍ବଲପୁର। ହେ, ମୋର ମାମୁଁ ଘର ସମ୍ବଲପୁର। ବହୁତ ଜଲଦି ରିଲିଜ୍ ହେବାର୍‌କେ ଯାଉଛେ ଜୋଜୋ J5 production YouTube channel ଥି ମାମୁଁ ଘର ସମ୍ବଲପୁର। ପ୍ୟାନ୍ କାର୍ଡ, ଆଧାର କାର୍ଡ ବଏଲେ ସମ୍ବଲପୁରେ ତ ଖାଲି ଜଣେ ହିଁ ଅଛେ। କିଏ? କିଏ ବୋ? ମାମୁଁ। ମୋର ମାମୁଁ ଘର ସମ୍ବଲପୁର। ଆଉ ଫିଲ୍ମରେ ନାମୀ ଦାମୀ କଳାକାରମାନଙ୍କୁ ପଶ୍ଚିମ ଓଡ଼ିଶାର ସବୁ ସିନେମା ହଲ୍‌ରେ ଦେଖବାର୍‌କେ ପାଇବେ। ଟୁକେଲ୍ ମୋର୍ କମଜୋରି କହୁନ୍ କି ମଜବୁରି କହୁନ୍, ଖାଲି ଟୁକେଲ୍ ହେଇଥିବାର କଥା। ମାମୁଁ ଘର ସମ୍ବଲପୁର ଫିଲ୍ମରେ ଟାଇଟଲ୍ ସଙ୍ଗଟା ଗାଇଛନ୍ ନୀଲ ସାଗର, 2 ନମ୍ବର ସଙ୍ଗଟା ଗାଇଛନ୍ ଲିପ୍ସା ମହାପାତ୍ର ଆଉ ମଣ୍ଟୁ ଚୁରିଆ। 3 ନମ୍ବର ସଙ୍ଗଟା ମେଲ୍ ସିଙ୍ଗରଟା କିଏ ହନ୍ ଯେ ଆପଣମାନଙ୍କର ଲାଗି ଗୁଟେ ସରପ୍ରାଇଜଟେ ରଖା ହେଇଛେ। ଭିଡିଓ ଯଦି ଭଲ୍ ଲାଗିଥିବା ବେଲେ ଆମର୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦଉନ୍ ଆଉ ପାଖେ ଥିବା ବେଲ୍ ଆଇକନ୍ ଟିକେ ଦବେଇ ଦଉନ୍, ଯାହାର ଦ୍ୱାରା କି ଏନ୍ତା ନୂଆ ନୂଆ ଲେଟେଷ୍ଟ ଭିଡିଓ ମାନେ ପାଇ ପାରବେ। Thank you. ଜୟ ମା ସମଲେଇ, ଜୟ କୋଶଲ।